ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ସଭେ? ଆଏଜ୍ କା ମୁଇଁ ଇଟା ଜିନିଷ୍ ପତର୍ ସବୁ ଘିନି ଆଇଛେଁ, ଭେଜିଟେବୁଲ୍ ଆଉ ଫ୍ରୁଟ୍ସ ବଗେରା ସବୁ ଆନିକରି ଇଟା ରଖୁଛେଁ। ଭାବଲି କି ଫ୍ରିଜଟା ପୁରା ଖାଲି ହେଇଯାଇଛେ ଆମର, ବହୁତ ଦିନୁ ଘିନି ଯାଇ ନି ପାରିଥାଇ ନ, ବେଲେ ଆଏଜ୍ କା ଯାଇକରି ଆନଲୁ ବେଲେ ମୁଇଁ ଭାବୁଛେଁ ପହଲା ଫ୍ରିଜ୍କେ ଟିକେ କ୍ଲିନ୍ କରିଦେମି ଆଉ ଅର୍ଗାନାଇଜ୍ କରିକରି ସବୁ ଫ୍ରୁଟ୍ସ ଭେଜିଟେବୁଲ୍ ରଖିଦେମି। କେଡ଼େଟେ ଇଟା ପୋମୋଗ୍ରାନେଟ୍ ମିଲିଥିଲା, ଏଇ ଦେଖ, ବହୁତ ବଡ଼ଟେ ପୋମୋଗ୍ରାନେଟ୍ ଥିଲା। ତ ଏଇଟା ସବୁ କର୍ନ, ବ୍ରୋକଲି, ମାଖନ୍, ଟମାଟର ସବୁ ଜିନିଷ୍ ଆନିଥିଲି। ଏଇଟା ଗୁଟେ ଜିଞ୍ଜର କ୍ୟାଣ୍ଡି ଗୁଟେ ବି ଆନିଥିଲି। ଟିକେ ଖାସି ବାଗିର୍ ହେଇଯାଉଛେ ତ, ବେଲେ ଏଟା ଟିକେ ଖାଇଲେ ଭଲ୍ ଲାଗ୍ବା କହିକିରି ଆନି ଦେଖିଛେଁ ଗୁଟେ। ଆଉ ଟମାଟର ଆଉ ମିର୍ଚାକେ ସବୁବେଲେ ମୁଇଁ ପାଖେ ପାଖେ ରଖିଦେସି, କାଏଁଯେ କି ବହୁତ ଇଜି ହେସି କହିକିରି। ଆଉ ମୋର୍ ଫ୍ରିଜଟା ପୁରାପୁରି ଖାଲି ହେଇଯାଇଥିଲା ନ। ମେନ୍ କରି ମୁଇଁ ଆଲୁ ପିଆଜ ଥିଲେ ବି ଚଲି ଯାଏସି, ବଟ୍ ଟମାଟର ସରିଗଲେ ମତେ ଟିକେ ଲାଗ୍ସି କି ନାଇଁ, ଟମାଟର ଲାଗି ତ ଦୁକାନକେ ଯିବାର୍କେ ପଡ଼ବା କହିକିରି। ଟମାଟର ନି ଥିଲେ ମୋର୍ କିଛି କାମ୍ ହେଇ ନି ପାରେ। ବିନା ଟମାଟର ଯେ ତୁନ୍ ଶାଗ୍ ରାନ୍ଧି ହିଁ ନି ବନେ ମତେ। ଆଉ ସବୁ ଜିନିଷ୍ ଏଖନି ସଜେଇ ସଜେଇ କରି ମୁଇଁ ରଖି ଦଉଛେଁ ଫ୍ରିଜ୍ ଥି, ଆଲୁ ପିଆଜ ବି ରଖିଦେମି ତାର୍ ସାଙ୍ଗେ ସାଙ୍ଗେ। ଗୁଟେ ଇଣ୍ଟରେଷ୍ଟିଂ ଜିନିଷଟେ ବତାମି ଆମେରିକାର। ଆମେରିକା ଥି ବର୍ଷକ ଦୁଇଥର ଟାଇମ୍ ଚେଞ୍ଜେସ୍ ହେସି ବେଲେ, ଥରେ ଡେ ଲାଇଟ୍ ସେଭିଙ୍ଗସ୍ କରବାର୍ ଲାଗି ସମର୍ ଥି ଥରେ, ଖରା ମାସେ ଥରେ ଚେଞ୍ଜେସ୍ ହେସି, ଆଉ ନଭେମ୍ବର ମାସେ ଥରେ ଚେଞ୍ଜେସ୍ ହେସି। ଏକରେ ତ ଆମେରିକା ଟିକେ ଟାଇମିଂ ଥି ପଛଦି ଅଛେ ଇଣ୍ଡିଆନୁ, 12 ଘଣ୍ଟାର ଡିଫରେନ୍ସ ଥିସି। ବଟ୍ ଯେତେବେଲେ ସକାଲ ରାଏତ୍ ଥିସି, ସବୁବେଲେ ମତେ ସଭେ ପଚରାସନ୍ କି ଟାଇମ୍ର ଚେଞ୍ଜେସ୍ କେତେ ବଜସି ଇନେ କହିକିରି। ବେଲେ ଯେତେବେଲେ ଇଣ୍ଡିଆ ଥି ଯେତେବେଲେ ସକାଲର 12 ବଜସି, ଇନେ ଟାଇମ୍ ଚେଞ୍ଜେସ୍ର ଆଗନୁ 11:30 ସକାଲର। ଯଦି ସେନେ ରାଏତ୍ ହେଇଛେ ବେଲେ ଇନେ ସକାଲ ହେଇଥିବା। ଆଉ ଏଖନି ଯେନ୍ ଟାଇମ୍ଟା ଚେଞ୍ଜ କରିଦେଇଛନ୍ ବେଲେ ଓନ୍ଲି ହାଫ୍ ଏନ୍ ଆୱାରର ଡିଫରେନ୍ସ। ହାଫ୍ ଏନ୍ ଆୱାର ବେଲେ କାଣା କି 12 ଘଣ୍ଟା ଆଉ ହାଫ୍ ଏନ୍ ଆୱାର। ବେଲେ ତମର୍ନେ ଯଦି ଇଣ୍ଡିଆ ଥି ଯଦି ରାଏତ୍ ହେଇଛେ ବେଲେ ଇନେ ସକାଲେ ସେଟା, ଆଉ ସକାଲର ରାଏତ୍ର ସେନେ ଯଦି 11 ବଜିଛେ ବେଲେ ଇନେ ସକାଲର 10:30 ହେବା। ଏଖନି ଖାଲି ହାଫ୍ ଏନ୍ ଆୱାରର ଡିଫରେନ୍ସ ଅଛେ, 12 ଘଣ୍ଟା ଆଉ ହାଫ୍ ଏନ୍ ଆୱାର। ତ ହେନ୍ତେ ହିଁ ଅଛେ। ଆଉ ଇନେ କାଁ ଯେନ୍ତା ସବୁବେଲେ ଟାଇମ୍ ଚେଞ୍ଜେସ୍ କରସନ୍ ଜାନି, ଇଣ୍ଡିଆର ଟାଇମିଂଟା ମତେ ଭଲ୍ ଲାଗ୍ସି, ସବୁବେଲେ ଗୁଟେ ଟାଇମ୍। ଆଉ ଇନେ ଏନ୍ତା ହେ କି ଗୁଟେ ଷ୍ଟେଟ୍ ଥି ଅଛୁ, ଏଖନି ଅଲଗା ଷ୍ଟେଟ୍ କେ ଯିମୁ ବେଲେ ବି ଟାଇମ୍ ଅଲଗା ଥିବା। ଇନେ 10 ବଜିଛେ ବେଲେ ସେନେ 12 ବଜିଥିବା, ହେନ୍ତି ହେସି। ଆଉ ଇଟା ତ ମୁଇଁ କୁନ୍ଦୁରୁ ବନେଇଛେଁ। Okay, bye bye.